ହ୍ୟାଲୋ, ନମସ୍କାର। ମୁଇଁ ରୋହିତ ଏ, ଆର୍ ଆପଣମାନେ ଦେଖୁଛନ୍ ରୋହିତ ବ୍ଲଗ୍। ଆଜି ଟାଇମ୍ ତ ହେଇଗଲାନ, 2:30 ବାଜିଲାନ ଦିନର୍। ଆଉ ଆମର୍ ଡ୍ୟୁଟିଟା ଟାଇମ୍ 3 ବଜେ ଅଛେ। ଆଉ କମ୍ପାନୀକେ ଆହେଚି ଯିମୁ ଆମେ, ଟାଇମ୍ ହେଇଗଲାନ। ବୋଲେ କମ୍ପାନୀରେ କେନ୍ କାମ୍ କରସୁଁ ଆମେ, ଆଉ କେନ୍ତା କାମ୍ କରସୁଁ, ସେ ବିଷୟରେ କିଛି ଦେଖାମି ମୁଇଁ। ଆଉ ମୁଇଁ ବେଶ୍ ଇହାଛେ ଟିକେ ରେଡ଼ି ହେଇଯାସି, ରେଡ଼ି ହେଇସାରିଲା ପରେ ଯିମା ଡ୍ୟୁଟି। ଇଟା ଆମର୍ କ୍ୱାର୍ଟର, ଆର୍ କ୍ୱାର୍ଟରର ଇଟା ରାସ୍ତା ଇଟା। ଇଟା ଯାଉଛୁଁ, ଚାଲି ଚାଲି ଯିବାର୍କେ ପଡ଼୍ସି। ରାସ୍ତା ବି ବହୁତ ବଢ଼ିଆ ହେଇଛେ। ଏଟା ସିନେରୀ ବହୁତ ବଢ଼ିଆ, ବହୁତ ବଢ଼ିଆ ଦିଶୁଛେ। ସିନ୍ ଦେଖିକରି ରହେବାର୍କେ ପଡୁଛେ ଖାଲି। ଏଟା କମ୍ପାନୀରୁ ଆମର୍ କ୍ୱାର୍ଟରକେ ରାସ୍ତା ହଉଛେ କମ୍ ସେ କମ୍ 200 ମିଟର ତକ୍। ଆରୁ ଇ ରାସ୍ତାରେ ଯାଏସୁଁ। ଆଉ ଏଟା ଗୁଟେ ଚାଷଟେ କରାହେଇଛେ। ଇତାର୍ ନାଁ ହେଲା ବାଜରା। ଆଉ ଏଇଟା ମହାରାଷ୍ଟ୍ରର ଫେଭରେଟ୍ ଏ, ଖାଦ୍ୟ ହିସାବେ। ରୁଟି କରି କରି ବନାସନ୍ ଏଟା, ତାର୍ ନାଁ ଭାକରି। ତାକର୍ ଫେଭରେଟ୍, ମୁଇଁ ବି ଖାଇଛେଁ, ବହୁତ ବଢ଼ିଆ ଲାଗ୍ସି, ବହୁତ ବଢ଼ିଆ ଲାଗ୍ସି। ଏଟା ଲାଷ୍ଟ ହେଇଗଲାନ, ଆର୍ କିଛି ଦିନ ଭିତରେ ଏଟା ତ ହେଇ ବାହାରି ସାରିଲାନ ଅଲରେଡ଼ି। ଆର୍ ପାଚଲେ ସେଟାକେ କାଟବେ। ଆଉ ଆଗରେ ଦେଖିପାରୁଥିବେ ମନ୍ଦିର ଅଛି, ଏଠାରେ ପୂଜା ବି କରସୁଁ, ଶିବ ମନ୍ଦିର। ଏଟା ଗାଁ ନାଇଁ ସେଇଟା, କମ୍ପାନୀର ପାଖେ ପାଖେ ଯେନ୍ କ୍ୱାର୍ଟର ମାନେ ବନା ହେଇଛି, ଆଉ ବାହାରର ପିଲାମାନେ ରହୁଛନ୍ ଏଇ ଜାଗାରେ, ସବୁ କ୍ୱାର୍ଟରରେ। ଗାଁଟା ବହୁତ ଦୁରିଆ ଅଛି। ଏଟା ମନ୍ଦିର ଜାଗାରେ ପୂଜା କରସୁଁ ସୋମବାର ଦିନେ। ପାହାଡ଼। କମ୍ପାନୀ ପାସ୍କେ ଆସ୍ଲୁନ ଏଟା। ଆଉ ମେନଲି କମ୍ପାନୀକେ ଭିତରକେ ଢୁକବାର୍ ଲାଗି ହେଲେ ମାସ୍କ ଜରୁରତ୍। ଆର୍ ସମସ୍ତେ ମାସ୍କ ପିନ୍ଧନ୍। ଏହା ଯେନ୍ତା କରୋନାର କାଲ୍ ଚାଲିଛି, ମାସ୍କ ପିନ୍ଧନ୍, ଘରେ ରହୁନ୍, ଯାହାର କାମ୍ ନାଇନ। ଆର୍ ବେଶ କମ୍ପାନୀ ଭିତରକେ ଯିବାର ଅଛି, ଟିକେ ଦୁକାନରେ ଟିକେ ହାଇୱେ ଏଟା, ମୁମ୍ବାଇ ହାଇୱେ, ପୁନା ହାଇୱେ, ବହୁତ ବଡ଼ ହାଇୱେ ଏଟା। କାମ୍ ବି ଚାଲୁଛି ଏଟା ନ୍ୟୁ କରବାର୍ ଲାଗି। କମ୍ପାନୀର ପାଖେ ଏଇଟା ଅଛି ହାଇୱେଟା, ପାହାଡ଼ ମାନକୁ ଖୋଳି କରି ରାସ୍ତା ବନା ହେଇଛି। ଖଣ୍ଡାଲା ଅଛି ଆଗେ, ଖଣ୍ଡାଲା ସମସ୍ତେ ଶୁଣିଥିବେ। ପ୍ରତ୍ୟେକ ପିକ୍ଚରରେ, ବହୁତ ପିକ୍ଚରରେ, ମୁମ୍ବାଇ ପିକ୍ଚର ମାନକୁ ସୁଟ୍ କରାହେସି, ସେ ବାଟ କରି ଯାଇଛି। ଆଉ ଗୋଟେ ବ୍ରିଜ୍, କମ୍ପାନୀର ଏଇଟା ଅଫିସ ସାମନା ଏଇଟା। ବହୁତ ବଢ଼ିଆ, ବହୁତ ବଢ଼ିଆ ଦିଶୁଛି ଏଇଟା। ସିନେରୀ, ପାର୍କିଂ, ପାର୍କ କରାହେଇଛି ଏଇଟା। ମହିନ୍ଦ୍ରା CII। ଏ କମ୍ପାନୀରେ ଯଦି କାମ୍ କରବାର୍ ଲାଗି ଚାହୁଁଛନ୍ ବେଲେ ଆସିକରି କାମ୍ କରି ପାରବେ। ବହୁତ ବଢ଼ିଆ କମ୍ପାନୀ ଏ। ଆଉ ଏ କମ୍ପାନୀର ଫେସିଲିଟି ହଉଛେ ଯେକୌଣସି ଲୋକ୍ ହେଲେ କାମ୍ କରି ପାରବେ, ଯେନ୍ଟା କି ପଢ଼ା ଲୋକ୍, ପଢ଼ା ଟାଇପ୍ର କାମ୍ ଅଛେ, ନାଇଁ ପଢ଼ି ବେଲେ ନାଇଁ ପଢ଼ବାର୍ କାମ୍ ଅଛେ, ହେନ୍ତା ଯେନ୍ କାମ୍ କରି ପାରବେ। ସବୁ ପ୍ରକାର ଫେସିଲିଟି ଅଛେ ଏ ଜାଗାରେ। ମହାରାଷ୍ଟ୍ରକେ ଯଦି ଆସୁଛନ୍, ପୁନେ ଏରିଆକେ ଆସୁଛନ୍ ବେଲେ ମହିନ୍ଦ୍ରା କମ୍ପାନୀରେ କାମ କରବାର୍ ଲାଗି ଚେଷ୍ଟା କରବେ। ଆମେ ବି କରୁଛୁଁ। କାଷ୍ଟିଂ କୋଟିଂ ହେସି ଏଟା, କୋଟିଂ ହେଇକରି ଏଟା ହେଇକରି ଜିନିଷ୍ ମାନେ ବହୁତ ଗାଡ଼ି, ବସ୍, ଟ୍ରକ୍, ଆମର୍ ଧାନ କଟା ଯେନ୍ ହାରଭେଷ୍ଟର ଯେନ୍ ବୋଲସନ୍, JCB ଗାଡ଼ି ଭିତର ପାର୍ଟ ମାନେ ଏଇଟା ଗୁଟେ ଗୁଟେ ଜିନିଷ୍ ମାନେ ଆମେ ତିଆରି କରିକରି ଦୁସରା ଜାଗାରେ, ଦୁସରା କମ୍ପାନୀରେ ସବୁ ରେଡ଼ି ହେସି। ସବୁ କାଷ୍ଟିଂ ମାନେ ଏଇଟା ରଖା ହେଇଛେ ସବୁ। ସଟ୍ ବ୍ଲାଷ୍ଟିଂ ମେସିନ୍, ସଟ୍ ବ୍ଲାଷ୍ଟିଂ ହେସି ଏଇ ଜାଗାରେ। ସଟ୍ ବ୍ଲାଷ୍ଟିଂ ହେଇକରି ଇଆଡ଼େ ଧୂଆଁ ହେଇକରି ବାହାରୁଛେ। ଏଇଟା ଗୁଟେ ଗୁଟେ ପାର୍ଟ ମାନେ ଧୂଆଁ ହେଇଗଲେ ଏଇଟା ଦେଖି ନାଇଁ ହୁଏ, କାଣା ହେବା କାଣା ନାଇଁ ଯେ ଆମେ ବି ନାଇଁ ଜାନବାର୍। ମହିନ୍ଦ୍ରା ଗାଡ଼ି କମ୍ପାନୀରେ। JCBର ଯେନ୍ ଚକାର ଯେନ୍ ଗୋଲ ଗୋଲଟା ଲାଗିଥିସି, ସେଟା ଚକାର JCB। Filling ସପ୍, କମ୍ପାନୀର ମଝାମଝି ଜାଗାଟା। ଆଉ ଟଏଲେଟ୍ ବି ବହୁତ ବଢ଼ିଆ ସାଫା ସୁତରା। ଟଏଲେଟ୍ର କୌଣସି ଅସୁବିଧା ନାଇଁ ହେବାର୍, ବହୁତ ବଢ଼ିଆ ଜାଗା ବି। ଏଟା କୋର୍ ସପ୍, ଜାଗାରେ ସ୍କୋର୍ ବନସି, ସ୍କୋର୍ ହେଇକରି ଡାଇରେକ୍ଟ ମୋଲ୍ଡିଂ ଲାଇନ୍ ଯେନ୍ କହେସୁଁ ଆମେ, ଏ ଜାଗାରେ ସ୍କୋର୍ ବସି ମୋବାଇଲ୍ ତ ଏଲାଉ ଅଛେ, ଲେକିନ୍ ସୁଟିଂ କରବା ଏଲାଉ ନାଇଁ। କମ୍ ପାୱାର୍ ଅଛି ବୋଲି ଦେଖି ପାରୁଛୁ। ଆଉ ଯେନ୍ ମାନେ ବି ଭିଡ଼ିଓକେ ଦେଖୁଛନ୍, ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, କମେଣ୍ଟ କରୁନ୍, ଆଉ ଭିଡ଼ିଓକେ ପସନ୍ଦ ଲାଗ୍ବା ବେଲେ ସେୟାର କରୁନ୍। ଏଟା ମେଲ୍ଟିଂ ଭାଟି ଯେନ୍ଟା କହେସୁଁ। ଜାଗାରେ ମେଲ୍ଟିଂ। ଯେନ୍ ଜାଗାରେ କାମ କରସି, ଏଇ ଜାଗାରେ କାମ କରସି, ମେସିନ୍ କାମ କରସି। ତାପରେ ଏଇଟା ଗୋଟେ ନୂଆ ଗୋଟେ ଆମର ଲାଇନ୍ଟେ ତିଆରି ହଉଛି। ଆଜି ଉଦ୍ଘାଟନ କରୁଛୁ, ବଡ଼ ବଡ଼ ସାହେବ୍ ମାନେ ଆସିକି ଉଦ୍ଘାଟନ କରୁଛୁ। ଆମେ ଏଇ ଜାଗାରେ କାମ କରୁ। ଏଟା ଆଜି ଆରମ୍ଭ ହେଲା। ହେଲା, ପିତା କଟା ହେଲା ଆଜି। ଆଉ ଏଇଟାରେ କାମ କରମୁ ଆମେ। ଆଜିରୁ ଏଇଟାରେ କାମ କରମୁ ଆମେ।